ଅଛନ୍ ସମସ୍ତେ? ମୋର୍ ନାଁ ହେଲା ରୂପରେଖା। ଆଉ ଆଜିକା ଆସିଛେଁ ମୁଇଁ ସମଲେଇ ମନ୍ଦିର, ଆମର୍ ବରଗଡ଼ର ସମଲେଇ ମନ୍ଦିର। ତ ମୁଇଁ ଆପଣମାନଙ୍କୁ ଦେଖଉଛେଁ, ହେଲା, ମୁଇଁ ଆଉ ମୋର୍ ମା ଆସିଛୁ, ମୋର୍ ଭାଇ ବି ଆସିଛେ, ମୋର୍ ଦାଦା ବି ଆସିଛେ। ଦେଖୁନ୍, ଇଆଡ଼େ ମୋର୍ ଦାଦା ଅଛେ, ଆଉ ଇଆଡ଼େ ମୋର୍ ମା ବି ଅଛେ, ଆଉ ଇଆଡ଼େ ମୋର୍ ଭାଇ ବି ଅଛେ। ତ ଆମେ ଆଜିକା ଆଇଛୁଁ, ଯେହେତୁ ଆଜିକା ଥାର୍ଡ ମଙ୍ଗଳବାର ଏ, ତ ମୋର୍ ମା ବି ବ୍ରତ ରଖିଥିଲା, ତ ଆପନେ ଉପାସ ରଖିଛେ ଆଜିକା। ତ ଆମେ ଭାବଲୁ କି ଚାଲ, ନବରାତ୍ର ତ ଷ୍ଟାର୍ଟ ହେଇଗଲାନ, ହେଥିର୍ ଲାଗି ଆମେ ଆଇଛୁଁ ସମଲେଇ ମନ୍ଦିର। ତ ମୁଇଁ ଆପଣମାନଙ୍କୁ ପୁରା ଦେଖଉଛେଁ, ହେଲା। ତ ଚାଲୁନ୍ ଯିମା ଦେଖମା। ୱାଓ, ବହୁତ ହି ସୁନ୍ଦର ଦିଶଛେ ଫ୍ରେଣ୍ଡସ୍। ମୁଇଁ ଯେତ୍କି ବେଲେ ଇନକେ ଆସ୍ଲି କିନି, ମୋର୍ ମନ୍ ପୁରା ଶାନ୍ତି ଲାଗିଗଲା ପୁରା। ଇ ଜାଗାକେ ଆସ୍ଲେ ବେଲେ ଗୁଟେ ଅଲଗା ଟାଇପ୍ର ପୁରା ପିସ୍ ମିଲୁଛେ। ଆଉ କିନି, ଯେତ୍କି ବି ତମର୍ ମନେ ଦୁଃଖ ଦର୍ଦ ଥିବା, ଇନକେ ଆସ୍ବ ଆଉ ସମଲେଇ ମା'ଙ୍କର ଦର୍ଶନ କରବ, ସବୁ ପୁରା ବେଲେ ମନ୍ ଶାନ୍ତି ଲାଗି ଯାଉଛେ ପୁରା। ଆଉ ମୁଇଁ ସତ୍ କହେମି ବେଲେ କିନି, ଆମର୍ ବରଗଡ଼ର ସମଲେଇ ମନ୍ଦିର ବେଲେ ଯେତ୍କି ବି ମନ୍ଦିର ଅଛେ, ସବୁଥିର୍ନୁ ମତେ ବେଷ୍ଟ ଲାଗଲା। ଇନୁ ଯେନ୍ତା ଡେକୋରେସନ୍ କରାହେଇଛେ, ଯେନ୍ତା ହିସାବେ ଭଗବାନକୁ ବି ସଜା ହେଇଛେ, ପୁରା ଦେଖବାର୍କେ ବହୁତ ଭଲ୍ ଲାଗୁଛେ। ଆଉ ଇଟା ଦେଖୁନ୍, ଇଟା ପୂଜାରୀ ପୂଜା କରୁଛନ୍ ଆମର୍ ସମଲେଇ ମା'ଙ୍କର୍। ମନ୍ଦିର ଭିତରେ ଅଛୁଁ, ଆଉ ଆଜିକା ବହୁତ ଭଲ୍ ଲାଗଲା। ମନ୍ଦିର ଆସ୍ଲୁଁ ଯେ ମନ୍ ଶାନ୍ତି ଲାଗଲା। ମୁଇଁ ମୋର୍ ମା ଆଉ ଭାଇକେ ପଚରୁଛେଁ, କେନ୍ତା ଲାଗଲା ତମକୁ ମାନଙ୍କୁ? ବହୁତ ଭଲ୍ ଲାଗଲା। ବହୁତ ବଢ଼ିଆ ଲାଗୁଛି। ହାଇ ଗାଇସ୍, ଆସିଛୁ ମନ୍ଦିରକେ ବୁଲି। ବୋଲେ କ୍ୟାମେରା ବି ଏଲାଉ କରୁଛନ୍, ମାନେ ମନ୍ଦିରର ପୁରା ତାର ବ୍ୟୁଟିକେ ଆମେ ଏକ୍ସପ୍ଲୋର କରିପାରୁଛୁ। ତ ଇ ବି ମୋର୍ ସାଙ୍ଗେ ଅଛେ, ସାନ ଭାଇ ବି ଅଛେ, ମା ବି ଅଛେ। ମୁଇଁ ବ୍ଲଗିଂ ନାଇଁ କରବାର୍, ଇ ମାନେ ମତେ ବି ନିଜେ ଫୋନ୍ ମେ କାଣା କହିବି ବୋଲିଥିଲି, ତ କିଛି କହିଦେସି। ଓକେ, ତ ଭଲ୍ ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ମୋବାଇଲ ଏଲାଉ କଲେ ମୁଇଁ ମନ୍ଦିର ବେଶୀ ଯାଏ, ମା ଆରୁ ମାନେ ଚଲି ଆଇଛନ୍, ହେଲା ତ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଚାହିଁବେ ତ ସେୟାର କରିଦେବେ।